ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ଆଉ ଆଶା କରୁଛେଁ ଆପଣମାନଙ୍କୁ ମୋର୍ ସବୁ ବ୍ଲଗ୍ ମାନେ ଭଲ୍ ଲାଗୁଥିବା। ଆଉ ଆପଣମାନେ ସମସ୍ତେ ବହୁତ ଭଲରେ ଥାଉନ୍, ମୁଇଁ ବି ବହୁତ ଭଲରେ ଅଛେଁ। ତ ଆଜିକା ଏ ଭଗବାନ ଶିବ ମହାପ୍ରଭୁଙ୍କର ବରାତି। ତ ଇଟା ମୁଇଁ ପହେଲା କରି ଶୀତଲ ଷଷ୍ଠୀ ମୁଇଁ ଇଟା ବାହାରକେ ବାହାରିକିନା ଇଟା ଦେଖି ଯାଉଛେଁ, ନାହେଲେ ଏତ୍କି ବରଷଟେ ଛୁଆନୁ ବଡ଼ ହେବାର୍ ତକ୍ ମୁଇଁ କେଭେ ବି ବାହାରକେ ଶୀତଲ ଷଷ୍ଠୀ ଦେଖି ନାଇଁ ଯାଇ। ଆମର୍ ମାମୁଁ ଘରେ ଆମେ ବାଟେ ଠିଆ ହେଇକିନା ଦେଖସୁଁ। ତ ଇଟା ଭଗବାନକୁ ବାହାର କରୁଛନ୍, ରେଡ଼ି କରୁଛନ୍, ବରାତି ବାହାର କରୁଛନ୍। ତ ଇଟା ଆମେ ଜାଗା ବି ଆବରି ନେଇ ସାରଲୁନ, ସେଫ୍ଟି ଜାଗାଟେ, ମନ୍ଦିର କରିଡରରେ ଆମେ ବସିଛୁଁ। ତ ଗୁଟେ ଯୁଡେ ମଣ୍ଡଲି ଆଗକେ ବି ପଲେଇ ଯାଇଥିଲେ ବେଲେ ଇଟା ଆମେ ଇଟା ଦୁହି ସାଙ୍ଗ ମିଶିକରି ଇଟା ଆଗକେ ଯାଉଛୁଁ। କାଣା ଆଗକେ ପଲେଇ ଗଲା ଦେଖବାର୍ ଲାଗି ଏକ୍ସାଇଟେଡ୍ ହେଇକରି। ଶିବ ବିବାହରେ ସବୁ ପ୍ରକାରର କଲଚରର ଡାନ୍ସ ବି ହେସି, ଆଧୁନିକ ଡାନ୍ସ ବି ହେସି। ସବୁ ପ୍ରକାରର ନିଜର ନିଜର ଟ୍ୟାଲେଣ୍ଟ ଧରିକିନା ଆଏସନ୍, ନିଜର କ୍ରିଏଟିଭ୍ ଦେଖାସନ୍। ଆଉ ଏଥିର୍ଲାଗି ବୋଲିକିନା ପୁଲିସ୍ ମାନେ ବି ଭଲ୍ ସିକ୍ୟୁରିଟି ଦେସନ୍। ଆଉ ବହୁତ ବଢ଼ିଆ ସେଫ୍ଟିରେ ସବୁ ଜିନିଷ୍ ହେଇଯାଏସି। ଇଟା ଦେଖୁନ୍, ଆରମ୍ଭ ହେଇଗଲାନ। ପହେଲା ଷ୍ଟାର୍ଟିଂରୁ ତ ଗୁଟେ ଶିବ ମହାପ୍ରଭୁଙ୍କର ସଙ୍ଗରେ ହିଁ ଡାନ୍ସ ଦେଖଲି। ହେଟା ବି ଆମର୍ ସମ୍ବଲପୁରର କ୍ରସ୍ ଡାନ୍ସ କରୁଥିଲେ। ଇମାନେ ଏତେ ଫେମସ୍ ହେଇଗଲେ ଯେ ତାକୁ ସମ୍ବଲପୁରର କ୍ରସ୍ ବୋଲିକିନା ଘୋଷଣା କରିଛନ୍। ଆଉ ଇଥର ଶୀତଲ ଷଷ୍ଠୀ ମୁଇଁ ଝାଡ଼ୁଆପଡ଼ାନୁ ହିଁ ଦେଖିଛେଁ। ତ ଝାଡ଼ୁଆପଡ଼ାରେ ଯେତ୍କି ବି ଡାନ୍ସର୍ ମାନେ ଆସିଥିଲେ, ଷ୍ଟେଜ୍ ପରଫର୍ମ କଲେ, ବହୁତ ବଢ଼ିଆ ପରଫର୍ମ କରିଛନ୍। ବଢ଼ିଆ ଡାନ୍ସର୍ ମାନେ ଆଇଛନ୍ ୱିଥ୍ ଷ୍ଟେପ୍, ବଢ଼ିଆ ବଢ଼ିଆ ଷ୍ଟେପ୍ ଦେଇକିନା ଡାନ୍ସ କରିଛନ୍। ଯେନ୍ ୟେଲୋ କଲର୍ ଯେନ୍ ଗାମଛା ଧରିଛନ୍, ହେମାନେ ପୁରା ପୁଷ୍ପାର ଡୁପ୍ଲିକେଟ୍ ଦିଶୁଛନ୍। ତ ସେମାନଙ୍କର୍ ପଛେ ବି ଲୋକମାନେ ବହୁତ ଭିଡ଼ ଥିଲେ, ମାନେ ସେମାନେ ବି ଶୀତଲ ଷଷ୍ଠୀରେ ଗୁଟେ ନୂଆ ତାକର୍ ଅବତାର ନେଇକିନା ଆସିଥିଲେ, ବହୁତ ବଢ଼ିଆ ଲାଗଲା। ଆଉ ତାଙ୍କୁ ମୁଇଁ ଶିବ ଭଗବାନର ପ୍ରସେସନ୍ ଦିନ ମୁଇଁ ଦେଖେଇଦେମି ଭଲସେ, ତାଙ୍କର ଫଟୋକେ ମୁଇଁ କ୍ୟାପଚର୍ କରିଛେଁ। ଇନ ଦେଖୁନ୍, ଛୁଆ ବି କେନ୍ତା ଶୀତଲ ଷଷ୍ଠୀ ଡାନ୍ସ ମାନେ ଏନ୍ଜୟ କରୁଛେ। ଶୀତଲ ଷଷ୍ଠୀ ସବୁ ଜାଗାନୁ ହେସି, ଆଉ ମାନେ ଯେତ୍କିଟା ମନ୍ଦିର୍ ଥିସି, ସେତେଟା ମନ୍ଦିର୍ର ଶୀତଲ ଷଷ୍ଠୀ କରସନ୍ ହିଁ କରସନ୍। ମାନେ ଶିବ ମନ୍ଦିରଟେ ଗଢ଼ା ହେଇଛେ ବେଲେ ଶୀତଲ ଷଷ୍ଠୀଟେ ବି ଏବେ ହେବା। ଆଉ ଇଟା ଶୀତଲ ଷଷ୍ଠୀ ମାନେ ସବୁ ଗଲିରେ ଦେଖବାର୍କେ ମାନେ ମିଲିଯିବା। ଭଗବାନ ସବୁଆଡ଼େ ସବୁ ମାନେ ନଗର ପରିକ୍ରମା କରସନ୍, ନଗର ବୁଲି ବୁଲି ବରାତି ଯାଏସନ୍। ଦେଖୁନ୍। ସତେ ଏମାନେ ବହୁତ ଫେମସ୍ ହେଇଗଲେ। ଯାହାର ମୁହଁନୁ ଶୁନଲେ ବ୍ଲୁ ଶାଢ଼ୀ ବାଲିର ନାଁ ଶୁନବାର୍କେ ମିଲଲା ହେନ୍ତା। ସମ୍ବଲପୁରର ତ ବହୁତ ବଡ଼ କ୍ରଶ୍ ହେଇଗଲେ। ଆଉ ହେନ୍ତା ଦେଖବାର୍କେ ଗଲେ ବହୁତ ସୁନ୍ଦର ସୁନ୍ଦର ଟୁକେଲ୍ ମାନେ, ତାଙ୍କନୁ ବି ବେଶୀ ସୁନ୍ଦର ଟୁକେଲ୍ ମାନେ ବି ଆସିଥିଲେ। ବଢ଼ିଆ ଡାନ୍ସ କରୁଥିଲେ, ମାନେ ତାଙ୍କର ଡାନ୍ସ ବି ବାହାନି ନାଇଁ ପାର। ବାକି ସାଦଗି ବୋଲି ବି ଗୁଟେ ଜିନିଷ୍ ଅଛେ, ବେଲେ ତାକର୍ ସାଦଗିଟା ହିଁ ସବକୁ ଆଟ୍ରାକ୍ଟ କରିଛେ ଆମର୍ ସମ୍ବଲପୁରବାସୀ ମାନଙ୍କୁ। ବରାତିର ଖାଲି ଚାରଟା ରଥ ଯାଇଥିସି ଡାନ୍ସିଂର। ତାପରେ ଏଇଟା ଭଗବାନ ଆସୁଛନ୍ ଦେଖୁନ୍। ତାରପରେ ଆମେ ନେକ୍ସଟ ଭିଡ଼ିଓରେ ଆମେ କଲଚରାଲ ଡାନ୍ସ ମାନେ ଅଛେ, ତାପରେ ନ୍ୟୁ ନ୍ୟୁ କ୍ରିଏଟିଭ୍ ମାନେ ଅଛେ, ତାପରେ ବର୍ଷ ସାରା କାଣା କାଣା ଫେମସ୍ ଥିସି ସେଟା ବି ମାନେ ବନେଇଥିସନ୍। ତ ମୋର୍ ଚ୍ୟାନେଲ୍ରେ, ମୋର୍ ବ୍ଲଗ୍ରେ ଜୁଡ଼ି ହେଇକିନା ଥିବେ। ନେକ୍ସଟ ଭିଡ଼ିଓରେ ସେ ସବୁ ଜିନିଷ୍ ମାନେ ଦେଖମା। ତ ଏଇଟା ଭଗବାନ ବରାତି ଯାଉଛନ୍। କାଲିକା ମାଙ୍କୁ, ପାର୍ବତୀ ମାଙ୍କୁ ବି ନେଇକରି ଆସବେ, ବିହା ହେଇକରି ଆସବେ ବେଲେ ପ୍ରସେସନ୍ ଦିନ, ନଗର ପରିକ୍ରମା ଯେନ୍ ଦିନ କରବେ, ଆହୁରି ବି ବହୁତ କିଛି ଦେଖବାର୍କେ ମିଲବା। ମୁଇଁ ପର୍ସନାଲି କହେବାର୍କେ ଗଲେ, ମୁଇଁ ହେତ୍କି ବରଷ୍ଟେ ଶୀତଲ ଷଷ୍ଠୀ ଦେଖିଛେଁ ଯେ ଏତେ କ୍ଲୋଜଲି ନାଇଁ ଦେଖି। ଆଉ ଇଥର ବହୁତ କ୍ଲୋଜଲି ମୁଇଁ ଶୀତଲ ଷଷ୍ଠୀ ଦେଖିଛେଁ। ଆଉ ଝାଡ଼ୁଆପଡ଼ାର ତ ପୁରା ବେଷ୍ଟ ଲାଗଲା ମତେ। ସବୁ ପଡ଼ାରେ ଅଲଗା ଅଲଗା ଦେଖବାର୍କେ ମିଲସି, ମାନେ ସବୁ ପଡ଼ାରେ ଅଲଗା କ୍ରିଏଟିଭ୍ ମାନେ କରିଥିସନ୍। କିଏ ସାନ୍ କରି କରିଥିସନ୍ ବେଲେ କିଏ ବହୁତ ବଡ଼ କରିକିନା ଶୀତଲ ଷଷ୍ଠୀ କରିଥିସନ୍। ଶିବ ଭଗବାନଙ୍କର ସାଙ୍ଗେ ହନୁମାନ ଭଗବାନ ଆଉ ରାଧା କୃଷ୍ଣ ଭଗବାନ ତାଙ୍କର୍ ସାଙ୍ଗେ ବରାତି ଯାଉଛନ୍। ଆଉ ବରାତି ନେଲା ବେଲେ କାନ୍ଧେ ବୁହିକିନା ନେସନ୍, ରଥ ନାଇଁ ନିଅନ୍। ଯେତେବେଲେ ନଗର ପରିକ୍ରମା କରବେ, ହେତେବେଲେ ରଥ ଆନସନ୍। ତ ଆମେ ବରାତି ଦେଖିକିନା ଘରକେ ପଲେଇ ଆଏସୁଁ। ତାପରେ ଫେର୍ ଭଗବାନ ଇଟା ଯାଏସନ୍ ପାର୍ବତୀ ମାଙ୍କର ନିକେ, ବିହା ହେଇକିନା ଆସବେ କାଲକା। ଆଉ ଯୁଗଲ ଦର୍ଶନ କରବାର୍କେ ମିଲବା, ଦୁହି ଜଣ ମିଶିକିନା ନଗର ପରିକ୍ରମା କରବେ, ସେଟା ଫେର୍ ଦେଖମା। ସେଥିର୍ଲାଗି ବୋଲିକିନା ମୋର୍ ବ୍ଲଗ୍ରେ ଜୁଡ଼ି ହେଇକିନା ରହେବେ। ତ ଏତ୍କି ଥିଲା ଭିଡ଼ିଓ, ବାଏ। ନେକ୍ସଟ ଭିଡ଼ିଓରେ ଫେର୍ ଦେଖା ହେମା।